हरतं संसारं द्रुततरं अंसारं सुरपते हरतं पापानां विततिम् अपरां यादवपते। अहो दीननाथे निहितचरणो निश्चिमेदं जगन्नाथ स्वामी नयनपथगामी भवतु मे। ନମସ୍କାର, ଜୟ ଜଗନ୍ନାଥ। ମୁଇଁ ଅବନୀ କୁମାର ଦାସ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ କରୁଛେଁ ମୋର ଏ ଅବନୀ କୁମାର ଦାସ ଚ୍ୟାନେଲ୍କେ। ଇ ଭିଡ଼ିଓରେ ଆପଣମାନଙ୍କୁ ଆମର ଗାଁରେ ଯେନ୍ ଅନନ୍ତ ଚତୁର୍ଦ୍ଦଶୀ ପାଳନ କଲୁଁ, କେନ୍ତା ହିସାବେ କଲୁଁ, କାଣା କାଣା କଲୁଁ, ପୁରା ଭାବେ ଇ ଭିଡ଼ିଓରେ ଆପଣମାନଙ୍କୁ ଦେખાମି। ଆଉ ଥରେ କହବାର୍ ଲାଗି ଚାହୁଁଛେଁ, ଗଣେଶ ଚତୁର୍ଦ୍ଦଶୀର 10 ଦିନ ପରେ ଭାଦ୍ରବ ମାସର ଶୁକ୍ଳପକ୍ଷ ଚତୁର୍ଦ୍ଦଶୀରେ ଅନନ୍ତ ଚତୁର୍ଦ୍ଦଶୀ ବା ଅନନ୍ତ ବ୍ରତ ପୂଜା କରସନ୍। ତ ଚାଲୁନ୍, ଭିଡ଼ିଓକେ ଆପଣ କଣ୍ଟିନ୍ୟୁ ଦେଖୁନ୍, ଜାଣିପାରିବେ ଯେ ଆମର ଗାଁ ଚେରୁପାଲିରେ କେନ୍ତା ହିସାବେ ଆମେ ଅନନ୍ତ ଚତୁର୍ଦ୍ଦଶୀ ବା ଅନନ୍ତ ବ୍ରତକେ ପୂଜା କଲୁ। ଏଟା ଦେଖୁନ୍, ସମସ୍ତେ ମିଶିକିରି ପୂଜା ଆରମ୍ଭ କଲୁ। ଆଉ ପୂଜାରେ ଚେରୁପାଲି ଗାଁର ସମସ୍ତ ବ୍ରାହ୍ମଣ ସମାଜର ସମସ୍ତେ, ବୈଷ୍ଣବ ସମାଜର ସମସ୍ତେ ରୁଣ୍ଡ ହେଇକିରି ଆମେ ସକାଳ 8:30ରୁ ପୂଜାଟା ଷ୍ଟାର୍ଟ କରିଦେଲୁ। ସମସ୍ତେ ଆମର୍ ଗାଁର ଯାହା ବି ପରିବାର ଅଛନ୍, ବ୍ରାହ୍ମଣ ବୈଷ୍ଣବ ସମାଜର ସମସ୍ତେ ନିଜକେ ଟାଇମ୍ ଦେଇକିରି ଆସିପାରିଲେ ଆଉ ଅନନ୍ତ ଚତୁର୍ଦ୍ଦଶୀକେ ଭଲସେ ସମସ୍ତେ ଚେଷ୍ଟା କରିକିରି ସଫଳ କରାଲେ। ପହଲା ତ ଦେଖୁନ୍, ଏଇଟା ସମସ୍ତେ ପରିବାରର ଗାଁର ଅଢ଼ିଆନ୍ ଦେସନ୍, ଯେନ୍ଥିର୍ କି ଭୋଗ ରନ୍ଧା ହେସି ମହାପ୍ରଭୁଙ୍କର। ଆଉ ଯେତେବେଲେ ପୂଜା ଷ୍ଟାର୍ଟ କରି ସାରିଲା ପରେ ସମସ୍ତେ ଭାଗବତ ପାଠ କରସନ୍, ସବୁ ଦ୍ୱାଦଶ ସ୍କନ୍ଦ। ସମସ୍ତେ ଯାହା ବି ବୈଷ୍ଣବ ସମାଜର ଅଛନ୍ ଆଉ ବ୍ରାହ୍ମଣ ସମାଜର ଅଛନ୍, ସମସ୍ତେ ପଢ଼ସନ୍ ମୂଳରୁ ଶେଷ ତକ୍। ସମସ୍ତଙ୍କର ଅବଦାନ ରହିସି। ବହୁତ ଖୁସି ଲାଗ୍ସି, ସମସ୍ତେ ଆମେ ମିଶିକରି କରିପାରସୁଁ। ଆଉ ମଝିରେ ଯେତେବେଳେ 11, 11:30 ହେଇଗଲା, ଆମକୁ ଟିଫିନ୍ର ବି ବ୍ୟବସ୍ଥା କରାହେଇଥିଲା। ଏଇଟା ଆମର ସରପଞ୍ଚ ଆଜ୍ଞା, ଚେରୁପାଲି ଗ୍ରାମ ପଞ୍ଚାୟତର, ସେ ବି ଆସିଥିଲେ। ଆଉ ଏଇଟା ଆମେ ପାଠ କଲୁ। ମୋତେ ଏକାଦଶ ସ୍କନ୍ଦ ଦେଇଥିଲେ। ପୂଜା ଭିତରେ କିଛି ଫଟୋ ବି ମୁଇଁ ଉଠାଲି। ଏଇଟା ମୋର୍ କାକା ଲାଗବେ, ଗୋଟେ ପୁତୁରା ଲାଗବେ ଆମର। ଏଇଟା ସବୁ ଭାଇମାନେ ଅଛନ୍ ସମସ୍ତେ। ଏଇଟା ଫଟୋ ହେଲୁ ଲାଷ୍ଟକେ। ଏହିପରି ଭାବରେ ଆପଣମାନେ ବି ଅନନ୍ତ ଚତୁର୍ଦ୍ଦଶୀ ବା ଅନନ୍ତ ବ୍ରତକେ ପୂଜା କରିବେ ଆଉ ନିଶ୍ଚିତ ଭାବରେ ଆପଣମାନେ ବି ମହାପ୍ରଭୁଙ୍କର ଆଶୀର୍ବାଦ ପାଇବେ, ସୁଖରେ ରହିବେ ଆଉ ଶାନ୍ତିରେ ବି ରହିବେ। ଏଇଟା ମୋର ଫାଷ୍ଟ ବ୍ଲଗ୍ ଭିଡ଼ିଓ ଥିଲା ଅନନ୍ତ ଚତୁର୍ଦ୍ଦଶୀ ଉପରେ। କେନ୍ତା ଲାଗଲା, ନିଶ୍ଚିତ ଭାବରେ କମେଣ୍ଟ ବକ୍ସରେ ଯାଇକରି ଜଣାବେ। ଆଉ ଯଦି ଭଲ ଲାଗିଥିବା ବୋଲେ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ରହିଲି, ଧନ୍ୟବାଦ, ଜୟ ଜଗନ୍ନାଥ।